ତମେମାନେ ଦେଖିପାରୁଥିବ, ଇ ଜାଗାରେ ଧାନ କେତେ ପରିମାଣରେ ଗଦା ହେଇକରି ଅଛେ। ଇଟା ହଉଛେ ଆମର ତେତେଲଖୁଟିର ଧାନ ମଣ୍ଡି। ଇନେ ଚାଷୀମାନଙ୍କର ହଜାର ହଜାର ସଂଖ୍ୟାର ବସ୍ତା ମାନେ ଗଦା ହେଇଛେ। ହ୍ୟାଲୋ ଗାଇସ୍, ସମସ୍ତଙ୍କୁ ନମସ୍କାର, ଜୁହାର। ମୁଇଁ ଅନଙ୍ଗ ଆପଣମାନକେ ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନ୍ୟୁ ବ୍ଲଗ୍କେ ନେଇକରି। ଆଜି ବ୍ଲଗ୍ ବନାବାର ଗୁଟେ ନ ଉଦ୍ଦେଶ୍ୟ, ଚାଷୀମାନଙ୍କର କ୍ଷତିଗ୍ରସ୍ତ ମାନେ ବହୁତ ପରିମାଣରେ ହଉଛେ ଆମର ତେତେଲଖୁଟି ଧାନ ମଣ୍ଡିରେ। ତ ସରକାର ଏଯାଏ ମାନେ ମିଲର୍ସ ମାନକେ ଅର୍ଡର ଦେଇଛନ୍ କି ନେଇ ଦେଇଛନ୍, ମୁଇଁ ତ କହି ନାଇଁ ପାରେ, କିନ୍ତୁ ଆମର ତେତେଲଖୁଟି ଧାନ ମଣ୍ଡିରେ ହଜାର ହଜାର ସଂଖ୍ୟାର ବସ୍ତା ପଡ଼ିକରି ମୂଷା ଢୁସା ଖାଉଛେ, ଯାର ଦ୍ୱାରା କି ସୂର୍ଯ୍ୟ ବି ମାନେ ବେଶୀ ଖରା ହଉଛେ, ଖରା ଦ୍ୱାରା ବି ଧାନ ବି ଶୁଖି ଯାଉଛେ। ତ ଏତ୍କି ଚାଷୀ ଯଦି କ୍ଷତିଗ୍ରସ୍ତ ସହେବା ବେଲେ, ଯେନ୍ ଦେଶକେ ବଚଉଛେ ସେ ଏତ୍କି କ୍ଷତିଗ୍ରସ୍ତ ସହୁଛେ, କିନ୍ତୁ ଯେନ୍ ମାନେ ଦେଶକେ ଲୁଟି ଚାଲୁଛନ୍ ସେମାନେ ଆରାମରେ ପୁରା ଏସି ରୁମ୍ରେ ବସିକରି ରହୁଛନ୍। ତ ତମେମାନେ ନିହାତି ଭାବରେ କମେଣ୍ଟ ସେକ୍ସନରେ ଜଣାବ ଭାଇ। ଆର୍ ଚାଷୀମାନଙ୍କର ଏତ୍କି ବେହାଲ ହେଇଯାଉଛେ ଇ ଜାଗାନେ, ଆମେ ମାନେ ସହି ନାଇଁ ପାରବାର୍। ତ ତମେମାନେ ଦେଖିପାରୁଥିବ, ଇଟା ହଉଛେ ଆମର ତେତେଲଖୁଟି ଧାନ ମଣ୍ଡିରେ ମାନେ ଏତ୍କି ପରିମାଣରେ ଧାନ ଗଦା ହେଇଛେ, କିନ୍ତୁ ମିଲର୍ସ ମାନଙ୍କର ଗାଡ଼ି ନାଇଁ ଆଏବାର୍। ସେମାନେ କାଣା ଭାବୁଛନ୍, କାଣା କରୁଛନ୍, କିଛି ଆମେ ଜାଣି ନାଇଁ ପାରବାର୍। ଚାଷୀ ଆଜକେ 20ରୁ 25 ଦିନ ହେଇଗଲା ନା ଧାନ ଗଦେଇ ଦେଇଛେ, ଆଉ ସେ ଚାଷୀର ତାର୍ ଧାନଟା ଉଠି ନାଇଁ ପାରବାର୍। ତ ଯଦି ଗୁଟେ ଚାଷୀ ଭଲ୍ ଟାଇମରେ ଯଦି ତାର୍ ଧାନକେ ବିକି ପାରବା ମଣ୍ଡିରେ, ବେଲେ ତାର୍ ପଇସା ନିହାତି ଭାବରେ ତାର୍ ବିହାଘରିଆ ହଉ କି ମେଡିକାଲରେ ହଉ, ଉଚିତ ଜାଗାରେ ଖର୍ଚ୍ଚା ହେଇପାରବା। କିନ୍ତୁ ସରକାର ଇଥିର୍ ପ୍ରତି ଧ୍ୟାନ ଦଉଛେ କି ନାଇଁ, ମୁଇଁ କହି ନାଇଁ ପାରବାର୍। ସରକାର ଯେନ୍ ପୁରା ଘୋର ନିଦ୍ରାରେ ଶୁଇଛେ, ତାକେ ଚେତବାକେ ପଡ଼ବା, ଆଉ ସବୁ ଚାଷୀକେ ଜାଗବାକେ ପଡ଼ବା। ଭଲ୍ ଲାଗଲେ କମେଣ୍ଟ କରବ, ଲାଇକ୍ କରବ।